ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ତ ହେଇଗଲାନ ଶିବରାତ୍ରି, ଆଉ ଆପଣମାନଙ୍କୁ ଶିବରାତ୍ରିର ବହୁତ ବହୁତ ଶୁଭେଚ୍ଛା ଓ ଅଭିନନ୍ଦନ। ଆଉ ଆମର ଘରେ ତ ଶିବରାତ୍ରି ନାଇଁ ଯାଏ ବେଲେ ଜଷ୍ଟ ଖାଲି ସାଧା ହେନ୍ତା ଖିଚଡ଼ି, ଖଟା, ଅରୁଆ ଭାତ ତୁନ୍ ଖାଏସୁଁ। ଉଷୁନା ଖାଇବାର୍ ଲାଗି ଭଲ୍ ନାଇଁ ଲାଗେ, ଯେହେତୁ ମୋର୍ ବଡ଼ବାପା ଶ୍ୱଶୁର ଗୁଟେ ମରି ଯାଇଛନ୍ ହେଦିନେ। ବେଲେ ନିକେ ଆମର୍ ଜମା ଯାକର୍ କେହି ବି ଶିବରାତ୍ରି ନାଇଁ କରୁ, ନାଇଁ ହେଲେ ଆଗରୁ କରୁଥିଲୁ, ପୁରାପୁରି ଉପାସ କରିକରି ମହାଦୀପ ଚଲେଇକରି ଖାଉଥିଲୁ। ବାକି ଏଇଟା 7-8 ବରଷ ହେଇଗଲାନ, ବନ୍ଦ ହେଇଯାଇଛେ। ବାକି ନିକେ ହେଟା ଇଶାର ବାପା ସକାଲେ ଯାଇକରି ପୂଜା ପୂଜି କରିକରି ଆସଲେନ। ଆଉ ମୁଇଁ ବି ଆଜି 5 ବଜେ ଉଠଲିନ, ସବୁ ଗୁରସ୍, ଦହି, ମହି ସବୁ ଜିନିଷ୍ ପତର୍ ରେଡ଼ି କରି ଦେଲେ ତ, ବେଲେ ହେଟା କରିକି ନେଇକରି ଗଲେ। ବେଲେ ଛୁଆମାନେ ଏକଲା ଥିବେ ବୋଲିକି ମୁଇଁ ନାଇଁ ଯାଇ, ନାଇଁ ହେଲେ ମୁଇଁ ବି ସକାଲୁ ଯାଇକରି ପୂଜା କରିକରି ଆସିଥିତି। ଆଉ ସନ୍ଧ୍ୟାରେ ମନ୍ଦିର ଯିମୁ। ଆଉ ଇଶା ବି ଏଥର କର୍ମି ବୋଲଛେ, କର୍ମି ବେଲେ ହେନ୍ତା ଫଲମୂଲ ଖାଇକରି କର୍ବା, ବେଲେ ଉପାସ ତ ନାଇଁ କରିପାରେ। ତାପରେ ଆମ ଘରେ ଯାଏ ବି ନି, ବେଲେ ଖାଇ ପିଇକରି କର୍ମୁ, ମନ୍ଦିର ଯିମୁ ସନ୍ଧ୍ୟାରେ ବୋଲି ଭାବିଛୁ। ଦେଖୁଁ କାଣା ହଉଛେ ଯେ। ଆଟା ରିସା ଉଠଲା, ତାକେ ବ୍ରଶ କରାଲି, ଅଛେତାଲି। ମିନିଟେ ବି ରଖି ନି ପାରନ୍ କିହେ ତାକେ ମୋର୍ ବିନା। କିଏ ଏବେ ତ ତଲେ ବି 5 ମିନିଟ୍ କିଏ ରଖବାର୍ ନି। ପୁରାପୁରି, ପୁରା ନି କହନ୍ ନ, ଯେନ୍ ଉତ୍ପାତ ହଉଛେ ନି କିଏ, ଆଉ ନିଜେ ନିଜେ ଏକା ଉପରକେ ଚଢ଼ିକିରି ପଲେଇ ଆଉଛେ, କିଏ ହେଲେ କାଣା କରବା କହୁନ୍। ବେଲେ ଏଇଟା ଏମାନେ ତ ଗାଧେଇ ଗୁଧା ସାଇଲେନ ଆଉ ନି ଆସବାର୍ ତାଲି। କାଁ ହେଲା? କାଁ କଲୁ ବେଟା? ଟିଚ୍ ମାଖବୁ? ଟିଚ୍ ମାଖବା। ଗୁଡ୍ ମର୍ଣ୍ଣିଂ କରିଦେ। ଛି। ତୁଇ ହାବୁ କଲେ ଟିଚ୍ ମାଖସନ୍ ଯେ ହେଟା। ତୁଇ ହାବୁ କଲୁ ନ? ମା, ମାମା ହାତୀ। ମାମୁନ୍ ବି ହାବୁ କରବା? ହଁ। କାର୍ ସାଙ୍ଗେ? ମାମା ହାତୀ ବୁବୁ। ଦିଦି ସାଙ୍ଗେ ହାବୁ କରବୁ? ହଁ। ହାତୀ। ହାତୀ ସାଙ୍ଗେ ହାବୁ କରବୁ? ହଁ। ହାତୀ। ନାଇଁ, ଏ ଦିଦି। ତତେ କରମି ଆଜି ଶ୍ୟାମ୍ପୁ। ଶ୍ୟାମ୍ପୁ ଟିକେ କରବୁ କେଁ? ନା। ଶ୍ୟାମ୍ପୁ ବୋଇଲେ ପୁରା ଡରି ଯିବା ନା ବେଟା। ଶ୍ୟାମ୍ପୁ ଆମେ ନି କରୁ, ଆମେ ଖାଲି ହାବୁ କରସୁଁ, ହାଁ? ମା, ହାବୁ। କରବୁ। ଆଉ ଟୁଚ୍ କର୍ମା, ହେଲା? ମା, ହେଥିରେ କାଣା ଅଛି ନା ଦେଖ, ସେ ପିନ୍ ପୁନା। ବେଳ ବେଲା ମନେ ଆଣିକରି ଦେଖୁଛି, ଠିକ୍ ଅଛି। ଆଜି ପରେ ଫ୍ରିଜ୍ ନି ଖୁଲବାର୍ ହେଇଥିଲେ, ଅଣ୍ଡା ଉଣ୍ଡି ଅଛେ, ଛିଆଁ, କି ଛିଁବା? କେନ୍ତା ଅବସ୍ଥା, କୋବିର ଅବସ୍ଥା ଟିକେ, ଛି। କାଲି ଆନଲା ଟା, କି ବାହାରଲା ଏଇଟା। ଏ ମୋଟୁ। ମୋଟୁ। ମୋଟୁକେ ଗୁଟେ ଦେଇଦିଅ। ସେ ଚାଉଲ ତ ଚୁଚା ଖୁଦ୍ ହେଇଯାଇଛେ ଗୋ। କେନ୍ତା? ବନା। ଏ ମାମା, ଦେଖିଆ। ଏ ତୋର ବ୍ୟାଗ ଦେଖିଆ ରେ, ସିଲେଟ ଭରବୁ ଆ। ନମସ୍କାର। ଦେଖ। ୱାଓ! ବଢ଼ିଆ ଅଛେ ସେଟା। ତ ସିଲେଟ ଭରବୁ ଯା। ବାଏ ମାମୁନ୍। ମାମୁନ୍, ବାଏ। ନମସ୍କାର କର। ଏ ତୋର ସିଲେଟକେ ଭରି ଯାଇଛି। ଇଆଡ଼େ, ଇଆଡ଼େ ଆସ। ଜଲଦି। କାଇଁ ଯାଉଛ? କାଇଁ ଯାଉଛ? ବାପା ଆସୁନ୍ ଯିବ। ଆସିବ, ଆସ। ଏ, ଇଶା। ତମର ବ୍ୟାଗ ବହି ପତ୍ର ନା। ଇଆଡ଼େ ଦେଖୁନ୍, ଆଜି ମହାଶିବରାତ୍ରି ସ୍ପେଶାଲ ଏଇଟା। ଶାଗ୍, ଆଉ ସବୁ ଆଜି ବିନା ଉଇଲ୍ ଲେସୁନ୍ ରନ୍ଧା ବଢ଼ା। ଶାଗ୍ ଏଇଟା ଦେଖୁନ୍, ଭାଜି ଶାଗ୍। ଆଉ ଏଇଟା ଖିଚଡ଼ି, ନୂଆ ଚାଉଲ କିନି, ନୂଆ ବାସ୍ନା ଚାଉଲ ଏଇଟା। ତ ବିଟ୍ ଦେଇଦେଲା କେ ସବୁ ତାର କଲର୍ ପୁରା ଲାଲ ହେଇଯାଇଛେ। ଆଉ ଏଇଟା ଖିଚଡ଼ି, ଏଇଟା ଚିପ୍ସ ବନାମୁ, ଚିପ୍ସ ସାନି କରି ରଖା ହେଲାନ। ଆଉ ଏଇଟା ଭେଣ୍ଡି ଖଟା। ନୂଆ ବେଗ୍ ଯେ ଉଲେଇଛେ ନ ଏଟା। ଅପର ଯିମା? ଆଉ ଇଆଡ଼େ ଏଇଟା ଦେଖୁନ୍, ଭଜା ହେଇଗଲାନ। ଏଇଟା ଆଲୁ ରିସାର ଲାଗି, କୋବି ଚିପ୍ସ, ଶାଗ୍, ତଲେ ଖଟା। ଆଉ ଇଆଡ଼େ ଫେର୍ ଲାଷ୍ଟ ଦାଏଲ୍ ବସା। ଭାତ ନି ଖାଉ କେଁ? ଟିକେ ଉଠ ତ ରେ। କାଣା ଏଇଟା ପାର୍ସଲ ଆସିଛେ ଏଇଟା ତ। ଡେଲି ଗୋଟେ ଗୋଟେ ପାର୍ସଲ ଆଉଛେ। ଖାତା ପତର। ନଅ କ୍ଲାସ୍ ସରବାନି ତାହେଲେ ଖାତା ପତର ଅର୍ଡର କରୁଛି। କାଣା? ହଁ। ହଁ। କାଣା? ତୋର ବେଗ୍ କାଁ କଲୁ? ବାସ୍, ହେଇଗଲା, କାଟିଦେ। ପାଞ୍ଚଟା? ଛଅଟା। ୱେଟ୍। କାଣା? ହେ ଭିତରେ ବସ, ହେ ଭିତରେ ବସି ପଡ଼। ହଁ, ଏ ଭିତରେ ବସ। କାଁ ବୋଲଛୁ? ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇହାଦେ 6:30 ହେଲାନ, ଆଉ ବାହାରୁନ୍ ବାହାରୁନ୍ ଲେଟ୍, ହେଟା ସନ୍ଧ୍ୟା ହେଇଗଲାନ। ତ ଇହାଦେ ମନ୍ଦିର ଯିବାର୍ ଲାଗି ଏଟା ବାହାରଲୁନ, ନାନୀ, ମୁଇଁ, ରିସା ଆଉ ଇଶା କରି। ଆଉ ଇଶା ତ ସକାଲୁ ଉପାସ, ଦୁଇ ବାପ ଝି ଉପାସ କରିଛନ୍, ବାକି ସମସ୍ତେ ଖିଚଡ଼ି, ଖଟା, ହେଟା ମାନେ ଯାହା ବନେଇଥିଲୁ, ସେଟା ଖାଇଛୁ। ଆଉ ବାକି ଦୁଇ ବାପ ଝି ନି ମାନଲେ, ସେମାନେ ଉପାସ କରିଛନ୍ ଦୁଇ ଜଣ। ଆଉ ଏଟା ଯିବାର୍ ଲାଗି ବାହାରଲୁନ। ମୋର୍ ଚପଲ କାହିଁ ଗଲା ଯେ କି ଜାନେ। ତ ଚାଲୁନ୍ ଆମର୍ ମନ୍ଦିର ବୁଲି ଯିମା। ତ ଏଟା ଆମେ ଯାଉଛୁ ମନ୍ଦିର ଚାଲି ଚାଲି। ଇଶାକେ ଭୋକ୍ କଲାନ। ଚଲ୍, ଚଲ୍। ଚଲ୍, ଚଲ୍, ଯିମା ଭିତରେ ଦେଖମା, ଚଲ୍। ହାପ ଦେଖମା, ଚଲ୍। ହେ ଦେଖ। ଏନେ ମୁଡ଼ିଆ, ବାହାରେ ମୁଡ଼ିଆ ମାରବୁ। କଲା, ସେ ବି କିଛି ନି ଖାଇବାର୍ ତାଲି। ଆରୁ ତାର ସେ ଇଏ ତ କେଭେ ନି ମାନନ୍, କିଛି ନି ହୁଏ ବୋଲସନ୍ ଆରୁ। ସେ ରାତି ମହାଦୀପ ଚଲେଇକିରି, ହଁ। ଲାଲଟା ବାହାରୁଛେ। ଇଟା ନିକେ ମହାଦୀପ ତାଙ୍କର୍ ଘରେ ରଖିଥିଲେ, ଯେନ୍ଟା କି ଆମର୍ ମନ୍ଦିର ପୂଜାରୀ। ସେନେ ଇଟା ମୁଇଁ ଘି ଦେବାର୍ ଲାଗି ପଲେଇ ଆସ୍ଲି। ଆଉ ମନ୍ଦିର୍କେ ନି ନେବାର୍ ତାଲି, ସେଥିର୍ ଲାଗି ଏନେ ଘି ରୁକିଦେଲି। ଆଉ ଇଟା ଫେର୍ ଯାଉଛେ, ନାନୀ ଆର୍ ହେମାନେ ହେନେ ଅଛନ୍। ତାପରେ ପୂଜା ପୂଜି ସବୁ ସରଲାନ, ତାପରେ ଇହାଦେ ଇଟା ଘରକେ ଯିମୁ। ଘରେ ଯାଇକରି ଫେର୍ ପୁରୀ ତରକାରୀ ଟିକେ ବନାଲେ ଯାଇକରି, ଯେହେତୁ ଇଶା ଉପାସ କରି ସକାଲୁ କିଛି ନି ଖାଇବାର୍ ତାଲି, ତ ତାର୍ ଲାଗି, ଛୁଆ ଲୋକ୍, ଆଉ ଇମାନେ ତ ମହାଦୀପ ଚଲେଇକରି ରାତିର୍ 12 ବାଜିଲେ ଯାଇକରି ଖାଏସନ୍। ଆଉ ଇଶା ଲାଗି ହେଟା ଜଲ୍ଦି ଜଲ୍ଦି ଯାଇକରି ଟିକେ ବନାବାକେ ପଡ଼ବା। ମନ୍ଦିରରୁ ଆସ୍ଲୁନ, ଇହାଦେ ଏଇଟା 8 ବାଜବାକେ ଆଉ 10 ମିନିଟ୍ ଅଛେ। ଆଉ ଟିକେ ଟିକେ ପୁରା ବହୁତ ମନେ ଭିଡ଼ ହେଇଥିଲେ ନ। ଆଉ ଆସ୍ଲୁ, ତାପରେ ଇହାଦେ ଯାଉଛେଁ ପୁରୀ ତରକାରୀ ଟିକେ ବନାମି। ଇଶା ଆଉ ତାର୍ ବାପା ସମସ୍ତେ ଖାଇମୁ ନ, ବିନା ପିଆଜ ରସୁନ୍ ତ ଆଜି ସମସ୍ତେ ଖାଇଛୁଁ। ବାକି ଦୁଇ ବାପ୍ ଝି ଉପାସ୍ କରିଛନ୍, ତ ସେମାନଙ୍କର୍ ଲାଗି ସେ ଆଲୁ ଭଜା ବନେଇଦେବ ବୋଲଛେ, ଆଲୁ ଭଜା ଆଉ ପୁରୀ। ଆଉ ଇମାନେ ହେଟା ମହାଦୀପ ଚଲେଇକି ରାତିରେ ଆସ୍ବେ। ଆଉ ଆଜି ଆମର ହେଟା ତ ପଚରଉଥିଲେ ଯେ ମହାଦୀପରେ ଘି ଦେଇକରି ଆସ୍ଲି। ଆଉ ନିକେ ମହାଦୀପ 10:30 ବଜେ ଆଡ଼େ ଚଢ଼ବା ବୋଇଲେ ଇମାନେ ତ ହେଟା 11, 11:30 ବଜେ ଆଡ଼େ ଆସ୍ବେ, ଲେଟ୍ ହେବା ପୁରା। ସକାଲୁ କିଛି ନି ଖାଇବାର୍ ତାଲେ ଏବ୍ ତକ୍। ଆଉ ଇଶାକେ ଟିକେ ହେଟା ଫ୍ରୁଟ୍ସ ଟିକେ ଦେଇଥିଲି, ଯେହେତୁ ତାର୍ ଦିହେଁ ତ ହେନ୍ତେ ହିଁ କିଛି ନିନ। ଆଉ ପୁରାପୁରି ସେ ଉପାସ୍ କରିକିରି ନି କହୁନ, ଚାଲି ବୁଲି ବି ନି ପାରେନ। ବୋଇଲେ ତାହାକେ ହେଟା ଫଲ୍ ମୂଲ୍ ଟିକେ କାଟିକରି ହେଟା ଦେଇଥିଲି, ଖାଇଥିଲା ଥରେ। ଆଉ ଇହାଦେ ଯାଉଛେଁ ଜଲ୍ଦି ହେଟା ପୁରୀ ତରକାରୀ ଟିକେ କଲେ ନିକେ ଖାଇବା। ରିଶାକେ ନେଇକି ତଲେ ଛାଡ଼ଲାନ, ଏତେ ଉତ୍ପାତ ହଉଛେ, ତାକେ ନିକେ କେହି ବି ସମ୍ଭାଲି ନି ପାରବା। ଆଉ ମୁଁ ବି ଯାଏସିଁ ଆଉ ତାର୍ ଲାଗି ଟିକେ ଜଲ୍ଦି ଜଲ୍ଦି ଟିକେ ବନେଇ ଦେସି ଖାଇବାରଟା, 8 ବାଜଲାନ। ଆଉ ଇଟା ଦେଖୁନ୍, ତରକାରୀ ହେଲାନ। ତରକାରୀ ବୋଇଲେ ଆଜି ଚନା ଆଲୁ ତରକାରୀ, ଯେନ୍ଟା କି ରାଗ ବାଲା। ପୁରୀ ସାଙ୍ଗେ ଝୋଲ୍ ନି ହେଲେ ଟିକେ ଭଲ୍ ନି ଲାଗେ। ଆଉ ଇଟା ଦେଖୁନ୍, ଗରମ ଗରମ ପୁରୀ ଆଉ ସିମିଆ। ତାପରେ ଇଟା ଦୁଇ ବାପ୍ ଝି ଲାଗି ଆଲୁ ଭଜା। ଇଶା ବୋଲୁଥିଲା ଆଲୁ ଟିକେ ଭାଜି ଦେବ ବୋଲୁଥିଲା, ବୋଇଲେ ତାର୍ ଲାଗି ହେଟା ଆଲୁ ଟିକେ ଭାଜି ଦେଇଛେଁ। ଆଉ ଇମାନେ ବି ହେଟା ଆଲୁ ଭଜା ଖାଇବେ, ଆଉ ବାକିମାନେ ଆମେ ସବୁ ତରକାରୀ ଖାଇମୁ। ଆଉ ଇଟା ଦେଖୁନ୍, ସମସ୍ତେ ଖାଇସାଇଲେନ। ସମସ୍ତେ ବେଲେ ଦାଦା, ମା, ବାପା, ତାପରେ ଇଶା ଖାଇସାଇଲେନ, ନାନୀ, ଆୟୁଷ ଅଛନ୍। ଆଉ ଏମାନଙ୍କରଟା ବି ମୁଇଁ ଅଲଗା ବାଢ଼ିକି ରଖଲିନ ଉପରକେ ନେବାର୍ ଲାଗି। ଆଉ ବାପା ବି ଦେଖୁନ୍ ଖାଇ ବସିଛନ୍, ମା ତାକର୍ ସେ ଭିତରେ ସେନେ ଖାଇ ବସିଛନ୍। ଆଉ ଇଟା ରିଶା ଏନ୍ତା କରି ଖାଇଛେ, ଇଟା ଖାଇନି। ରନ୍ଧା ଘରର କାମ୍ ବି ସବୁ ସରଲାନ, ସଫା ସୁତର କାମ୍। ତାପରେ ଇହାଦେ ଯିମି ଉପରକେ। ତାପରେ ଇମାନେ କେତେବେଲେ ଆଇବେ ଯେ କେ ଜାନେ, 11-12 ବାଜିବା ଇମାନଙ୍କୁ ଆସ୍ଲା ବେଲକେ। ଆଉ ହେନ୍ତେ ହିଁ ବି 10:30 ବଜେ ବୋଲଛନ୍, 11 ବଜେ ଆଡ଼େ କି କେତେବେଲେ ମହାଦୀପ ଉଠଲେ, ତାପରେ ଯାଇକରି ସବୁ କାମ୍ ଧାମ୍ ସାରିକରି ଆସ୍ବେ ରାତିରେ। ତ ଇହାଦେ ଇଶା ତ ଖାଇ ସାରଲାନ, କିଛି ଟେନସନ୍ ନାଇନ। ଆଉ ତାଙ୍କର୍ ଲାଗି ଇଟା ବାଢ଼ି ବୁଢ଼ାକେ ଦେଖୁନ୍, ସିମିଆ, ଆଲୁ ଭଜା ଆଉ ପୁରୀ ଇଟା ରଖିଛେଁ। ଇହାଦେ ଦେଖୁନ୍, 11:10 ହେଲାନ, ଆଉ ଇମାନେ ନି ଆସବାର୍ ତାଲି ମହାଦୀପ ଚଢ଼େଇ କରି, ଆଉ ସକାଲୁ କିଛି ବି ନି ଖାଇବାର୍ ତାଲି। ପାନି ଟିକେ ଫିଲ୍ଟରରେ ଭରି ଯାଉଛେ ଏଟା। ରନ୍ଧା ଘର ଆଉ ଛକଲା ଛକଲି କିଛି ନି କରିନ। ଆଉ ଏଇଟା ଦେଖୁନ୍, ପୁରୀ ତରକାରୀ ଆଉ ସିମିଆ, ପୁରୀ ତରକାରୀ ବୋଲଛେଁ, ପୁରୀ, ଆଲୁ ଭଜା ଆଉ ଏଟା ସିମିଆ ଆନିଥିଲି। ସକାଲର ଖାନା ଏଟା ଅଛେ ତାଲି ବାହାରେ ଏନ୍ତା କରି। ଖାଇବେ କେଁ ବୋଲି ଆନିଥିଲି ଯେ ନି ରଖଲି ନ, ସୁରେ ସୁରେ ଶୁଇ ପଡ଼ଲି ଦିପହରେ ବେଲେ ଏଇଟା ବାହାରେ ରହିଗଲା। ଇହାଦେ 12 ହେଲାନ, 12:10 ହେଲାନ। ଇହାଦେ ଆସୁଛନ୍ ଆଉ ଯାଏ ପ୍ରସାଦ। କିଏ ଖାଇବା? ମାମାମ୍। ମାମୁନ୍। ଏଟା କାହିଁ ରୁଚବା? ପ୍ରସାଦ ଖାଇଦେ ଟିକେ। ଟିକେ, ଟିକେ। ଚାଲ। କୁହ। କାଣା ଖାଇବୁ ସେ? ଇଟା ନିକେ ମନ୍ଦିରରୁ ସବୁ ପ୍ରସାଦ ଆନିଥିଲେ। ଆଉ ମୁଗ୍ ସିଝା ତ ମୋର୍ ବହୁତ ଫେଭରାଇଟ୍ ଏ, ମନ୍ଦିରର ଖାସ୍ କରି। ଆଉ ରସବରା ବି ବହୁତ ବଢ଼ିଆ ବନାସନ୍ ଆମର୍ ପୂଜାରେନ୍। ତ ମୁଇଁ ଡାଏଟିଂକେ ଗୁଲି ମାରି କରି ଇଟା ଟିକେ ମୁଗ୍ ସିଝା ଟିକେ ଖାଇଦେଲି, ଯାହା ହେଲେ ହେବା ବୋଲିକିରି। ତ ଚାଲୁନ୍ ଫିର୍ ଭିଡ଼ିଓକେ ଏନେ ରଖୁଛେଁ। Bye bye, good night.